ଖବର ଜୁହାର। ଆଶା କରୁଛେଁ ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖବ। ତୁମର୍ ମାନକର୍ ଲାଗି ନେଇକରି ଆସିଛେଁ ତେତେଲ୍ ଆଚାର୍ ରେସିପି, ତୁମର୍ ସାଙ୍ଗେ ସେୟାର କରମି। ଚାଲ, ଏବେ ଆମେ ଭିଡିଓକେ ଷ୍ଟାର୍ଟ କର୍ମା। ମୁଇଁ ତ ଛୁଲକା ବାଲା ତେତେଲ୍ ନେଇଛେଁ, ଆର୍ ଭଲସେ ବି ଏନ୍ତା ଛୁଲକା ହିଟେଇ ଦେମା ଆମେ ଗୁଟେ ଗୁଟେ କରି। ସବୁ ଛୁଲକା ହିଟେଇ ଦେସୁଁ, ଆର୍ ଖରାଥି ଗଲେ ଏନ୍ତା ଦିନେ ଶୁଖେଇ ଦେମା। ଦିନେ ହେଇଯାଏସି ବେଲେ ଆମେ ଏନ୍ତା ମୁଞ୍ଜି ବାହାର କରାବାର୍ ଲାଗି ସବୁ ତେତେଲ୍କେ ଚୁପି ଦେମା, ଆର୍ ସବୁ ମୁଞ୍ଜିକେ ବାହାର କରିଦେମା ଗୁଟେ ଗୁଟେ କରି। ଆଚାର୍ ଆମର୍ ନିକେଁ 6 ମାସ୍ କି ବର୍ଷେ ରଖିଥିବ ବେଲେ ନିକେଁ ଜାଲି ହେଇଯାଏସି, ସେଥିର୍ଲାଗି ଆମେ ସବୁ ମୁଞ୍ଜିକେ ବାହାର କରିଦେସୁଁ। ଆରୁ ଏନ୍ତା ଭଲସେ ବି ଧୁଇ ଦେମା, ଯଦି ଗୁଢ଼ି ମାଟି ଥିବା ବେଲେ ନିକେଁ ସବୁ ତଲି ପଡ଼ିଯିବା। ଏକ୍ଚୁଆଲିରେ ଆମେ ଗାଁରେ ଏକା ଏନ୍ତା ଏକା ବନାସୁଁ, ତୁମେ ମାନେ ବି ମୋର୍ ଲେଖେ ଥରେ ବନେଇ ଦେଖବ। ମୋର୍ ଭିଡିଓ ଯଦି ବି ଭଲ୍ ଲାଗବା ବେଲେ ସେୟାର କରବ। ହଁ, କମ୍ ସାମାନରେ ଏକା ବନାମା ଆମେ, ଏତ୍କି ଏକା ସାମାନ ଲାଗ୍ସି ନ। ସବୁ ଇହାନେ ସାମାନ ଦେଇଦେମା ଆର୍ ଭଲସେ ମିଶେଇ ଦେମା। ଆର୍ ଏନ୍ତା ଖରାଥି ଗଲେ ଦିନେ ଶୁଖେଇ ଦେମା, ନାଇଁ ତ ଖରାପ୍ ହେଇଯାଏସି। ଭଲସେ ଶୁଖେଇ ଦେମା, ଦିନେ ହେଇଯାଏସି ଆମର୍, ବେଲେ ଏନ୍ତା ହେଇଯାଏସି ଆମର୍ ତେତେଲ୍। ଦେଖ, ମିର୍ଚା, ଲେସୁନ୍, ନୁନ୍ ଦେଇଥିସ ବେଲେ ନିକେ ଏନ୍ତା ମସ୍ତ କହରୁଥିସି ଯେ କି ନି କହନ। ଯେତେକା ତେତେଲ୍ ନେଇଥିମା ହେତେ ଗୁର୍ ଦେମା। ଆମର୍ ଗୁର୍ ବି ହେଇଯାଉଛେ ନ ଟିକେ ଟିକେ। ବେଶୀ ଡେଡ୍ କରି ବି ନି କରୁଁ ଗୁର୍, ଖାଲି ବାସ୍ ଟିକେ ଚପ୍ ଚପ୍ କରୁଥିବା। ଗୁର୍ ତ ଆମର୍ ହେଇଗଲାନ। ଇହାନେ ସବୁ ତେତେଲ୍କେ ଦେଇଦେମା। କମ୍ ଟାଇମ୍ ବି ଲାଗ୍ସି, ବେଶୀ ଟାଇମ୍ ବି ନି ଲାଗେ। ଦେଖ, ସବୁ ଭଲସେ ଇହାନେ ଘାଣ୍ଟି ଦେମା। ଆମର୍ ହେଇଗଲାନ ଆମର୍ ଆଚାର୍। ଦେଖ, କେତେ ବଢ଼ିଆ ଦିଶୁଛେ ଆର୍ କେତେ ବଢ଼ିଆ ବାସ୍ନା ବି ତାର୍। ଦେଖ, ଆମର୍ ଆଚାର୍ ରେଡି ହେଇଗଲାନ ଇହାନେ। ମୋର୍ ରେସିପି ଯଦି ବି ଭଲ୍ ଲାଗବା ବେଲେ ସେୟାର କରବ, ସବସ୍କ୍ରାଇବ୍ କରବ। ଫିର୍ ବି ନେଇକରି ଆସ୍ମି ଆମର୍ ଗାଁର ଭଲ୍ ଭଲ୍ ରେସିପି।